7 ଦିନ ରାତ କେନ୍ତା କିନା ହେସି? ଖୁଜବା ଚକ୍କରେ ହୋଲ୍ ମେଟ୍‌କେ ଉଡ଼େଇ ଦେଲେ। ଦେନ୍ ଜଣେ ଆଉ ଜଣଙ୍କର ଆଖି ବନ୍ଦ କରିଦେଲେ। ବାହାରକେ ଆସିକି କିଛି ଏନ୍ତା ଖେଲ୍ ଖେଲଲେ, ପଢ଼ମା ଯାଉ କହିଛେ କି ନାଇଁ କହିଛେ, ଯାଇକି ସବୁ ଝରକା କବାଟ ବନ୍ଦ କରିଦେଲେ। ଯେନ୍ତା ମୁଇଁ ଆଜି ମହମବତୀ ଧରିକି ସ୍କୁଲକେ ଏଣ୍ଟ୍ରି କରିଛେ, ଇମାନେ ଭାବିଲେ କି ମୋର ବାର୍ଥଡେ ଆଜି। ଆଜି ତମର ବାର୍ଥଡେ। ହେକ୍। ପଢ଼ମା ରେ, ପଢ଼ମା, ପଢ଼ମା। ଏଟା କିଛି ନାଇଁ ଲେଖା, କେନ୍ତା ପଢ଼ମା? ତାରପରେ ମୁଇଁ ଜଣଙ୍କର ଆଖିରେ ପଟି ବାନ୍ଧିଦେଲି ଆରୁ ସବକେ ୟୁ ସେପରେ ଠିଆ କରିଦେଇକିରି ଜଣେ ଆଉ ଜଣଙ୍କର ଆଖି ବନ୍ଦ କର କହିଲି। ତାରପରେ ମୁଇଁ ମୋର କାର୍ଯ୍ୟକ୍ରମ ଷ୍ଟାର୍ଟ କଲି ଆରୁ ଯାହା ବି ସାମାନ ରେଡି କରିକି ଆଣିଥିଲି, ସବୁ ଯାକ ଗୁଟ ଗୁଟକି ଲୁକେଇ ଦେଲି। ଆରୁ ମୁଇଁ ଏମାନଙ୍କୁ କହିଲି କି ମୁଇଁ ଇ କ୍ଲାସରୁମ ଭିତରେ ଦୁଇଟା କାଗଜ ଲୁକେଇଛେ, ଗୁଟେ ଗ୍ରୀନ ଆଉ ଗୁଟେ ପିଙ୍କ। ତ ତମର କାମ ହେଲା ଖୁଜିକି 2 ମିନିଟ ଭିତରେ ବାହାର କର। ତାରପରେ ଆମର ସୈନ୍ୟ ସାମନ୍ତ ମାନେ ଲାଗି ପଡ଼ିଲେ ଖୁଜବାରେ। ଇଭିନ୍ ଇମାନେ ମେଟ୍‌କେ ବି ନାଇଁ ଛାଡ଼ଲେ, ପୁରା ଭିତରକୁ ପଶି ପୁସାଇ ଖୁଜୁଥନ୍। ଯେନ୍ତା ସବୁ ପାଇଗଲେ, ମୁଇଁ କହିଲି, "ହେଟା ରଖିଥ, ଏବେ ଚାଲ ବାହାରକେ।" ବାହାରେ ଗୁଟେ ଗେମ୍ ଖେଲାଲି। ଯେତେବେଳେ ମୁଇଁ ପରିକ୍ରମଣ କହିମି, ଇମାନେ ରାଉଣ୍ଡ ରାଉଣ୍ଡ ଘୁମବେ, ଆରୁ ଯେତେବେଳେ ମୁଇଁ ଆବର୍ତ୍ତନ କହିମି, ନିଜର ଚାରିପଟେ କିନ୍ଦରିବେ। ଖେଲିକି ଯେନ୍ତା କ୍ଲାସରୁମକେ ଆସିଛନ୍, ଇମାନେ ଡାଇରେକ୍ଟ ଟାଇଟ କବାଟ ବନ୍ଦ କରି ବସଲେନ। ଆରୁ ମୁଇଁ ହେଲେ କମ୍ କାଏଁ, ମୁଇଁ ବି ଯାଇକି ସବୁ ବଲ୍ବର ସୁଇଚ୍ ଅଫ୍ କରିଦେଲି। ତାରପରେ ମୁଇଁ ଆଣିଥିବା ମହମବତୀର କାମ ଆରୁ ଆମର ନିନି ପଚାରିଥିବା କ୍ୱେଶ୍ଚନ ଆନ୍ସର ଏବେ ୱିଥ୍ ପ୍ରାକ୍ଟିକାଲ ଜାନମା। ମହମବତୀ ଯେନ୍ତା କି ମଡେଲ ପୃଥିବୀକେ ଆଲୋକ ଦଉଛି, ହେନ୍ତା ସୂର୍ଯ୍ୟ ବି ଆମର ପୃଥିବୀକେ ଆଲୋକ ଦେସି। ଆରୁ ସେ ଆଲୋକ ଯେନ୍ ପଟେ ପଡ଼ିଥିବା ସେଟା ଦିନ ହେସି, ଆଉ ତାର ପଛ ପଟେ ରାଏତ ହେସି। ଆରୁ ଏଟାକେ ବୁଝାଲା ସାଙ୍ଗେ ସାଙ୍ଗେ ମୁଇଁ ଆବର୍ତ୍ତନ ଆଉ ପରିକ୍ରମଣ କନସେପ୍ଟ ବି ବୁଝେଇଦେଲି। ତାରପରେ ସେମାନେ ଖୁଜିକି ଦୁଇଟା ଚିଟ୍ ବାହାର କରିଥିଲେ। ସେ ଦୁହି ଚିଟ୍‌ରେ ଅଲରେଡି ଡିଟେଲି ଲେଖା ହେଇଥିଲା, କେନ୍ଟାକେ କାଣା କହେସନ୍ ଯେ। ତାପରେ ସେମାନେ ସବୁ ସାଙ୍ଗମାନେ ମିଶିକି ପିୟର ଟ୍ୟୁଟରିଂ ମାଧ୍ୟମରେ ନିଜେ ନିଜେ ଶିଖଲେ। ଆବର୍ତ୍ତନ ବୋଲେ କାଣା ଜାନଲ? ନିଜ ଚାରିପଟେ ଘୁରିବା। ଆଉ ପରିକ୍ରମଣ ବୋଲେ? ସୂର୍ଯ୍ୟ ଚାରିପଟେ ଘୁରିବା। ସାର୍, ଡର ଡର ଲାଗୁଛି। ଡର ଡର ଲାଗୁଛି।